ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 01ରେ ବହୁତ ବହୁତ ସ୍ୱାଗତ। ଚାଷୀ ଭାଇମାନଙ୍କର ଲାଗି ପୁରା ବଢ଼ିଆ ସ୍କିମ୍ଟେ ନେଇକରି ଆଉଛନ୍ ଆମର ପ୍ରିୟ ମୁଖ୍ୟମନ୍ତ୍ରୀ ମାନ୍ୟବର ନବୀନ ପଟ୍ଟନାୟକ। ସବୁବେଲେ କହେସନ୍ ସବୁ କଥା ନାଇଁ ଆଜ୍ଞା, ଆପଣମାନେ ଖୁସି ତ ଆର୍ ଆମକେ ବି ବହୁତ ପ୍ରକାରରେ ଉତ୍ସାହିତ ଲାଗ୍ସି ଆଜ୍ଞା। ଆର୍ ସେ ଭିତରୁ ଗୁଟେ ଯୋଜନା କରିଦେଇଛନ୍ ଚାଷୀ ଭାଇମାନଙ୍କର ଲାଗି, କୁକୁଡ଼ା ଚିଆଁ ଯୋଜନା ଆଜ୍ଞା। ଏନେ ଗଲା ତେନେ ଗଲା, ଚାଷୀମାନକେ ଏବେ ମିଲବା ପାଞ୍ଚ ପାଞ୍ଚଟା କୁକୁଡ଼ା ଚିଆଁ ଆଜ୍ଞା। ଆର୍ ସେ ଭିତରୁ ଦେଖମୁ, ଇଟା ଚାଷୀମାନକେ ଟିକେ ସୁବିଧା ହେଲା ପରେ ଲାଗୁଛେ ଆଜ୍ଞା। କେନ୍ତା? ଯେନ୍ ଚାଷୀ ଭାଇମାନେ ସକାଲେ 4 ବଜେ ଟିକେ ଉଠି ନାଇଁ ପାରୁଛନ୍, ଗଞ୍ଜା ଦୁଇ ଦୁଇ ପଟ ବି ଦେବେ ବୋଇଲେ ନିକେଁ, 4 ବଜା ରାତିନେ କଖରେ କଁ କଲେ ଉଠବା ଲାଗି ସୁବିଧା ହେବା ଆଜ୍ଞା। ଏବେ ଦେଖନ୍, ସରକାର ଯେନ୍ଟା କି ଆପଣକେ ପାଞ୍ଚ ପାଞ୍ଚଟା ଲେଖା କୁକୁଡ଼ା ଚିଆଁ ଦେବେ। ଆର୍ ଇ କୁକୁଡ଼ା ଚିଆଁ ଆଜ୍ଞା, କେନ୍ କେନ୍ ପ୍ରକାର ଚିଆଁ ଦଉଛନ୍, ସେଟା ତ ଆମେ କହି ନାଇଁ ପାରୁଁ, କିନ୍ତୁ ଚାଷୀ ଭାଇମାନେ ଏଇଥର ଆଜି ଠାନୁ ଯେନ୍ଟା କି କୁକୁଡ଼ା ଚିଆଁ ଲେଖା ପାଞ୍ଚ ପାଞ୍ଚଟା ଲେଖା ପାଇବେ ଆଜ୍ଞା। ଏନ୍ତା ସୁବିଧା, ଏତେ ବଡ଼ ପଦକ୍ଷେପ ବୋଲିକରି ମୁଇଁ କେବେ ଭାବି ନାଇଁ ଥିଲି, ଯେନ୍ଟା କି ଆମର ରାଜ୍ୟ ସରକାର ଆମର ଚାଷୀ ଭାଇମାନକେ ପୁରା ବଢ଼ିଆ ତୋଫା ଗୁଟେ ଦେଇ ଦେଇଛନ୍ ଆଜ୍ଞା। ଆସନ୍, ପେପର ଟିକେ ଦେଖମା, ମନକେ ଟିକେ ଉସତ ଲାଗ୍ବା, ଆପଣମାନକେ ଦେଖଲେ ବି ସରଦା ଲାଗ୍ବା, ମକେ ବି ସରଦା ଲାଗୁଛେ, ଆପଣମାନକେ ବି ଟିକେ ସରଦା ଲାଗ୍ବା ଆଜ୍ଞା। ଆର୍ ଆପଣଙ୍କର ମତ ଟିକେ ନିହାତି ଟିକେ କମେଣ୍ଟ ନି ଟିକେ ଜଣାଲେ ମକେ ବି ଟିକେ ଉସତ ଲାଗ୍ବା ଆଜ୍ଞା। ମୁଖ୍ୟମନ୍ତ୍ରୀ ଯେନ୍ଟା କି କହିଛନ୍ ଆଜ୍ଞା, ଘର ଅଗଣାରେ କୁକୁଡ଼ା ଚିଆଁ, ଅପୁଷ୍ଟିକୁ ଡରିବା କିଆଁ। ବୁଆ ଗୋ, ବଢ଼ିଆ ୱାର୍ଡ ଗୁଟେ ଲେଖିଲେ ଆଜ୍ଞା। ଘର ଅଗଣାରେ କୁକୁଡ଼ା ଚିଆଁ, ଅପୁଷ୍ଟିକୁ ଡରିବା କିଆଁ। ରାଜ୍ୟର 7 ଲକ୍ଷ ଉର୍ଦ୍ଧ୍ୱ ପରିବାରକୁ ସହାୟତା। ଆମର ରାଜ୍ୟରେ କେତେ ଲୋକ ଚାଷୀ ଭାଇମାନେ ଉପକୃତ ହେବେ ନା, 7 ଲକ୍ଷ ପରିବାର ଯେନ୍ଟା କି ଆଜ୍ଞା ଉପକୃତ ହେଇପାରବେ। ଆଉ ସେ ଭିତରୁ ଦେଖୁନ୍, ପରିବାର ପିଛା ପ୍ରତି ପାଞ୍ଚ ଗୋଟି କୁକୁଡ଼ା ଚିଆଁ ପ୍ରଦାନ କରାଯିବା। ମାନେ ସାଫ ସାଫ କଥା ହେମୁ ତେବେ ତାହେଲେ ଆପଣ ପ୍ରତ୍ୟେକ ପରିବାରରେ ଆପଣମାନେ ଯେନ୍ଟା କି ପାଞ୍ଚଟା ଲେଖା କୁକୁଡ଼ା ଚିଆଁ ପାଇପାରବେ ଆଜ୍ଞା। ରକ୍ତହୀନତା ଓ ଅପୁଷ୍ଟି ଦୂରୀକରଣ ଲାଗି କୁକୁଡ଼ା ଚିଆଁ ବଣ୍ଟନ କାର୍ଯ୍ୟକ୍ରମ ଶୁଭାରମ୍ଭ, କୃଷି ଭବନ ଭୁବନେଶ୍ୱର, 2 ମାର୍ଚ୍ଚ 2024। ଆଜି ଯେନ୍ଟା କି ଆମର ଚାଷୀ ଭାଇମାନେ କୁକୁଡ଼ା ଚିଆଁ ପାଇବେ। ବଏଲର କୁକୁଡ଼ା ସେ ଦେବେ କି ଦେଶୀ କୁକୁଡ଼ା ସେ ଦେବେ କି ଫରେନ୍ କୁକୁଡ଼ା ସେ ଦେବେ କି ଜାପାନୀ କୁକୁଡ଼ା ସେ ଦେବେ, କେନ୍ କୁକୁଡ଼ା ଦେବେ ଯେ ମୁଇଁ କହି ନାଇଁ ପାରୁଁ, କିନ୍ତୁ ଚାଷୀ ଭାଇମାନେ ଆଜି ଯେନ୍ଟା କି ପାଞ୍ଚ ପାଞ୍ଚଟା ଲେଖା କୁକୁଡ଼ା ଚିଆଁ ପାଇପାରବେ। ଆର୍ ବହୁତ ବଢ଼ିଆ ବଢ଼ିଆ ଯୋଜନାମାନେ ଆସବା, ଆର୍ 2 ଦିନ ଖାଲି ଅପେକ୍ଷା କରନ୍। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବେ ଆଜ୍ଞା, ମକେ ବି ଟିକେ ଉସତ ଲାଗୁଥିବା ଆଜ୍ଞା।